Hello friends, welcome to my YouTube channel. ଆଜି ଆମେ ଜାନମା ଧାନ ପେଣ୍ଡା କେନ୍ତା ତିଆରି କରସନ୍ ଆଉ କେନ୍ ଧାନରେ କରସନ୍, ସେ ବିଷୟରେ ଜାନମା। ଇଟା ହଉଛେ ଧାନ ପେଣ୍ଡା। ଇଟା ହଉଛେ ଧାନ, ଯେନ୍ଟାକି ଆମେ ଖେତ୍ରୁ ଆନିଛୁଁ ଧାନ ପେଣ୍ଡା ତିଆରି କରବାର୍ ଲାଗି। ଇଟା ହଉଛନ୍ ଆମର୍ କାକି, ଯିଏକି ଧାନ ପେଣ୍ଡା ତିଆରି କରିଦେବେ। ଆମେ ତାଙ୍କୁ ମାଣବସା ଗୁରୁବାର୍ ଲାଗି କରବାର୍ ଲାଗି କହିଥିଲୁଁ, ସେଥିଲାଗି ସେ ତିଆରି କରବାର୍ ଲାଗି ଆସିଛନ୍। ଆପଣମାନେ ବି ଶିଖୁନ୍ ଇଟା କେନ୍ତା ତିଆରି କରାହେସି, ଆଉ ମା'ଙ୍କର ପୂଜା କରବାର୍ ବେଲେ ଇଟା ଧାନ ପେଣ୍ଡାକେ ଲଗଉନ୍। କାକି ଇଟା ଅଧା ଗୁନ୍ଥି ସାରଲେନ। ଆପଣମାନେ ଯେତେବେଲେ ବି ଧାନ ପେଣ୍ଡା ତିଆରି କରବେ, ଧଲା ଧାନରେ ହିଁ କରବେ। ଧଲା ଧାନ ଯେନ୍ସି ହେଲେ ପୂଜାରେ ଲାଗ୍ସି, ସେଥିର୍ଲାଗି ଧଲା ଧାନରେ ହିଁ ତିଆରି କରବେ। କାକି ଇଟା ଗୁନ୍ଥି ସାରଲେନ। ଗୁନ୍ଥି ସାରଲା ପରେ ତାର୍ ଡେମ୍ଫ ଗୁରାକେ କାଟି ଦେଇଛନ୍। ଆଉ ଏବେ ମୁଡ଼ବା ଷ୍ଟାର୍ଟ କଲେନ। ଇଟା ମୁଡ଼ି ସାରଲେ ଦେଖବେ କେତେ ସୁନ୍ଦର ଦେଖାଯିବା ଇଟା। ଧାନ ପେଣ୍ଡାକେ ମୁଡ଼ି ସାରଲା ପରେ କୌଣସି ରସିରେ ଇଟାକେ ବାନ୍ଧି ଦଉନ୍, ନାଇଁ ବାନ୍ଧିଲେ ଇଟା ଖୁଲିଯିବା। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ ଇଟା। ଆପଣମାନଙ୍କୁ ଭଲ୍ ଲାଗଲା କି ନି, କମେଣ୍ଟ ବକ୍ସରେ କହୁନ୍। ଆଉ ଆପଣମାନେ ବି ଶିଖୁନ୍ ଆଉ ମାଣବସା ଗୁରୁବାର ଦିନ ମା ଲକ୍ଷ୍ମୀଙ୍କର୍ ପୂଜା କରବାର୍ ବେଲେ ଧାନ ପେଣ୍ଡା ତିଆରି କରି ପୂଜା କରୁନ୍। ଦେଖୁନ୍, ଇଟା କେତେ ସୁନ୍ଦର ଦେଖାଯାଉଛେ। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରୁନ୍, ଲାଇକ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ବାଏ।